ଆଜିର ଭିଡିଓ ଥିନେ ଆମେ ଦେଖମା କି ନୂଆ ଭୋଟର କାର୍ଡ ଆମେ କେନ୍ତା କରି ଆପ୍ଲାଏ କରି ପାରମା, ଯେନ୍ଟା କି SIR ପରେ ନୂଆ ସିଷ୍ଟମରେ ଆପଣଙ୍କର ଭୋଟ ଫଟୋ ଆପ୍ଲାଏ ହେଉଛେ। ଭିଡିଓକେ ପୁରା ଲାଷ୍ଟ ତକ୍ ଦେଖୁନ୍, ମୁଇଁ ଆପଣଙ୍କୁ ଷ୍ଟେପ୍ ବାଇ ଷ୍ଟେପ୍ ପ୍ରୋସେସ୍ କରି କରି ଦେଖାମି କେନ୍ତା କରି ଆପଣ ଭୋଟର କାର୍ଡ ଆପ୍ଲାଏ କରବେ ଯେ। ଆଉ ଇତାର ଆଗରୁ ଯଦି ଆମର ଚ୍ୟାନେଲ୍କେ ଆପଣ ପହଲା ଆସିଛନ୍ ବୋଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍, ତାକି ଏନ୍ତା ଇନଫରମେସନ୍ ଭିଡିଓ ମାନେ ଆପଣ ଡେଲି ପାଇପାରବେ। ତ ଚାଲୁନ୍ ଦେଖମା ଆପଣ କେନ୍ତା କରି ଆପ୍ଲାଏ କରବେ ଆପଣଙ୍କର ଭୋଟର କାର୍ଡ ଲାଗି ଆପଣଙ୍କର ମୋବାଇଲରେ। ତ ଆପଣଙ୍କର ମୋବାଇଲରେ କିମ୍ବା କମ୍ପ୍ୟୁଟରରେ ବ୍ରାଉଜର ଖୁଲବେ, ଆଉ ଇନ ସର୍ଚ୍ଚ କରବେ ଭୋଟର୍ସ ECI। ତ ଆମର ସାମନେ ଗଭର୍ନମେଣ୍ଟର ଯେନ୍ ଅଫିସିଆଲ ୱେବସାଇଟ୍ ହେ ସେଟା ଆସିଯିବା, ଇନ କ୍ଲିକ୍ କର୍ମା। ତ ଆମକୁ ନୂଆ ଭୋଟର ID ବନାବାର୍ ଲାଗି ପହେଲା ଆମକୁ ଇନ ସାଇନ୍ ଅପ୍ କରବାର୍କେ ପଡ଼ବା। ତ ଇନ ସାଇନ୍ ଅପ୍ ଠାନେ କ୍ଲିକ୍ କର୍ମା। ତାରପରେ ଇନ ଆମେ ଆମର ମୋବାଇଲ ନମ୍ବର ଇନ ଦେଇଦେମା। ତାରପରେ ତଲେ ଇମେଲ୍ ଆଡ୍ରେସ୍ ମାଗିଛେ, ସେନ ଇମେଲ୍ ଆଡ୍ରେସ୍ ଦେମା। ତାରପରେ ତଲେ ଯେନ୍ କ୍ୟାପଚା ଲେଖା ହେଇଛେ, ସେ କ୍ୟାପଚାକେ ଇନ ଦେଇଦେମା ଆଉ କଣ୍ଟିନ୍ୟୁ ନ କ୍ଲିକ୍ କର୍ମା। ତାରପରେ ଇନ ଆମର ଫାର୍ଷ୍ଟ ନେମ୍ ଦେବାର୍କେ ପଡ଼ବା, ତ ଇନ ଦେଇଦେମା। ତାରପରେ ଇନ ଲାଷ୍ଟ ନେମ୍ ଯେନ୍ଟା ଆମର ଟାଇଟଲ୍ ହେ ସେଟା ଇନ ଦେଇଦେମା। ତାରପରେ ଇନ ପାସୱାର୍ଡଟେ ଦେବାର୍କେ ପଡ଼ବା, ତ ଆମେ ଇନ ପାସୱାର୍ଡଟେ ବନେଇଦେମା। ତାରପରେ ତଲେ ଫେର୍ ସେ ପାସୱାର୍ଡକେ ଇନ ଦେଇଦେମା ଆର୍ ରିକ୍ୱେଷ୍ଟ OTP ନ କ୍ଲିକ୍ କର୍ମା। ତାରପରେ ଆମର ମୋବାଇଲକେ ଗୁଟେ OTP ଆସବା, ସେ OTP କେ ଇନ ଦେଇଦେମା। ଆଉ ତଲେ ଯେନ୍ OTP ମାଗିଛେ ସେଟା ଆମର ଇମେଲ୍ ID ନିକେ ହେଇଥିବା, ଯେନ୍ ଇମେଲ୍ ID ଦେଇଥିନା, ତ ସେ OTP କେ ବି ଇନ ଦେଇଦେମା ଆଉ ଭେରିଫାଏ ନ କ୍ଲିକ୍ କର୍ମା। ତ ଇନ ଆମେ ସକ୍ସେସଫୁଲି ସାଇନ୍ ଅପ୍ ହେଇଗଲା, ଇନ ଆମର ID ହେଇଗଲା। ତ ଇନ ଲଗଇନ୍ ଠାନେ କ୍ଲିକ୍ କର୍ମା। ତାରପରେ ଇନ ଆମର ମୋବାଇଲ ନମ୍ବର ଆଉ ପାସୱାର୍ଡ ଦେଇକରି ଲଗଇନ୍ କରିଦେମା। ଲଗଇନ୍ ହେଇ ସାରଲା ପରେ ଏନ୍ତା ଆମର ପେଜ୍ ଡ୍ୟାସବୋର୍ଡ ଖୁଲିଯିବା। ତ ଇନ ନୂଆ ଭୋଟର କାର୍ଡ ବନାବାର୍ ଲାଗି New Registration for General Electors ଯେନ୍ ଲେଖା ହେଇଛେ, ହେନ କ୍ଲିକ୍ କର୍ମା। ତାରପରେ ଇନ ଏନ୍ତା ଫର୍ମଟେ ଖୁଲିକରି ଆସିଯିବା। ଇନ ଆମର ପହେଲା ଷ୍ଟେଟ୍କେ ସିଲେକ୍ଟ କରିଦେମା। ତାରପରେ ଇନ ଡିଷ୍ଟ୍ରିକ୍ଟକେ ସିଲେକ୍ଟ କରିଦେମା। ତାରପରେ ଇନ ଆମର ଯେନ୍ଟା ବି ସବ୍ ଡିଭିଜନ ହେ, ଆପଣଙ୍କର ଯେନ୍ଟା କନଷ୍ଟିଚ୍ୟୁସନ୍ ହେ, ଯେନ ଆପଣଙ୍କର ଭୋଟର ହେସି, ସେଟାକେ ଇନ ସିଲେକ୍ଟ କରିଦେବେ। ତାରପରେ ନେକ୍ସଟ ଇନ କ୍ଲିକ୍ କରିଦେମା। ତାରପରେ ଇନ ଆପଣଙ୍କର ଫାର୍ଷ୍ଟ ନେମ୍ ଆଉ ମିଡିଲ୍ ନେମ୍, ଯଦି ଆପଣଙ୍କର ମିଡିଲ୍ ନେମ୍ ଅଛେ ବେଲେ ହେଟାକେ ବି ଇନ ଦେଇଦେବେ। ତାରପରେ ସରନେମ୍ ଯେନ୍ ଲେଖା ହେଇଛେ, ହେନ ଆମର ଟାଇଟଲ୍କେ ଦେଇଦେମା। ତାରପରେ ତଲେ ଅଟୋମେଟିକ୍ ଟ୍ରାନ୍ସଲେଟ୍ ହେଇକରି ଆମର ଇନ ଓଡ଼ିଆରେ ଆସିଯିବା। ତାରପରେ ଇନ ଆପଣଙ୍କୁ ଆପଣଙ୍କର ପାସପୋର୍ଟ ସାଇଜ୍ ଫଟୋଟେ ଅପଲୋଡ୍ କରବାର୍କେ ପଡ଼ବା, ତ ଚୁଜ୍ ଫାଇଲ୍ ନ କ୍ଲିକ୍ କରବେ। ତାରପରେ ଇନ ଆପଣଙ୍କର ସେ ଫଟୋକେ ସିଲେକ୍ଟ କରବେ, ଆଉ ଇନ ସେଭ୍ ନ କ୍ଲିକ୍ କରବେ। ତ ଇନ ଆମର ଫଟୋ ସକ୍ସେସଫୁଲି ଅପଲୋଡ୍ ହେଇଗଲା, ଇନ ଓକେ ନ କ୍ଲିକ୍ କର୍ମା। ତାରପରେ ନେକ୍ସଟ ନ କ୍ଲିକ୍ କରିଦେମା। ତାରପରେ ଇନ ଆମକୁ ଆଉ ଜଣେକର ଭୋଟର ID କିମ୍ବା ଆଧାର କାର୍ଡ ଦେବାର୍କେ ପଡ଼ବା, ଯେନ୍ଟା କି ଆମର ମା'ର ହେଇଥାଉ କିମ୍ବା ବାପାର ହେଇଥାଉ କିମ୍ବା ହଜବେଣ୍ଡର ହେଇଥାଉ କିମ୍ବା ୱାଇଫର ହଉ। ତ ଇନ ଆମେ ଆମର ବାପାରଟା ଦେବାର ଅଛେ, ତ ଇନ ଫାଦରକେ ସିଲେକ୍ଟ କରୁଛୁଁ। ତାରପରେ ଇନ ନେମ୍ ଜାଗାରେ ନେମ୍ ଲେଖିଦେମା, ଆଉ ସରନେମ୍ ଜାଗାରେ ଆମର ଟାଇଟଲ୍କେ ଲେଖିଦେମା। ତାରପରେ ନେକ୍ସଟ ନ କ୍ଲିକ୍ କରିଦେମା। ତାରପରେ ଇନ ଆମର ସେଲ୍ଫ ଠାନେ ସିଲେକ୍ଟ କର୍ମା ଆଉ ତଲେ ମୋବାଇଲ ନମ୍ବର ଏଣ୍ଟର କରିଦେମା। ଆପଣଙ୍କର ମୋବାଇଲ ନମ୍ବର ଇନ ଏଣ୍ଟର କରିଦେବେ। ତାରପରେ ଇନ ଆପଣଙ୍କର ଇମେଲ୍ ID ବି ଦେଇପାରବେ ଆପଣ, ସେଟା ଦେଲେ ବି ଚଲବା ଆଉ ନାଇଁ ଦେଲେ ବି ଚଲବା, ଆମେ ଇନ ଦେଇ ଦଉଛୁଁ। ତାରପରେ ଇନ ନେକ୍ସଟ ନ କ୍ଲିକ୍ କରିଦେବେ। ତାରପରେ ଇନ ଆମକୁ ଆମର ଆଧାର ଡିଟେଲ୍ସ ଦେବାର୍କେ ପଡ଼ବା। ତ ଇନ ଆଧାର ନମ୍ବର ଯେନ୍ ଲେଖା ହେଇଛେ, ହେଟାକେ ସିଲେକ୍ଟ କରୁଛୁଁ। ତାରପରେ ଆଧାର ନମ୍ବର ଠାନେ ଆମର ଆଧାର ନମ୍ବରକେ ଲେଖିଦେମା। ତାରପରେ ନେକ୍ସଟ ନ କ୍ଲିକ୍ କର୍ମା। ତାରପରେ ଇନ ମେଲ୍ ଫିମେଲ୍ ଯେନ୍ଟା ଜେଣ୍ଡର ହେ ସେଟାକେ ସିଲେକ୍ଟ କର୍ମା ଆଉ ନେକ୍ସଟ ନ କ୍ଲିକ୍ କର୍ମା। ତାରପରେ ଇନ ଡେଟ୍ ଅଫ୍ ବାର୍ଥ ଦେବାର୍କେ ପଡ଼ବା, ତ ଇ କ୍ୟାଲେଣ୍ଡର ଆଇକନ୍ ନ କ୍ଲିକ୍ କର୍ମା ଆଉ ଇନ ଆମର ଡେଟ୍ ଅଫ୍ ବାର୍ଥକେ ଚୁଜ୍ କରିଦେମା। ତାରପରେ ଇନ ଆମକୁ ଡେଟ୍ ଅଫ୍ ବାର୍ଥର ଗୁଟେ ପ୍ରୁଫ୍ ଦେବାର୍କେ ପଡ଼ବା, ଡକୁମେଣ୍ଟ ଠାନେ କ୍ଲିକ୍ କର୍ମା। ତାରପରେ ଇନ ଦେଖିପାରୁଥିବେ ଆପଣ, ଏତ୍କି ଭିତରୁ ଯେନ୍ଟା ବି ଦେଲେ ଚଲବା। ତ ଆମେ ଇନ ଆମର ଆଧାର କାର୍ଡକେ ସିଲେକ୍ଟ କରିଦଉଛୁ, ଆଧାର କାର୍ଡ ଦେବା। ତାରପରେ ଚୁଜ୍ ଫାଇଲ୍ କର୍ମା, ଆଉ ଇନ ସେ ଆଧାର କାର୍ଡକେ ଅପଲୋଡ୍ କରିଦେମା। ତାରପରେ ଇନ ଆମେ ନେକ୍ସଟ ଠାନେ କ୍ଲିକ୍ କର୍ମା। ତାରପରେ ଇନ ଆମକୁ ଆମର କମ୍ପ୍ଲିଟ୍ ଆଡ୍ରେସ୍ ଦେବାର୍କେ ପଡ଼ବା ଆପଣଙ୍କର ଘରର। ତ ଇନ ଆପଣ ଗୁଟେ ଗୁଟେ କରି ସବୁ ଭରି ଦେବେ, ଇନ ଆମେ ଭରି ଦଉଛୁ। ତାରପରେ ଇନ ଆମକୁ ଆମର ରେସିଡେନ୍ସର ପ୍ରୁଫ୍ ବି ଦେବାର୍କେ ପଡ଼ବା। ତ ଆମକୁ ଇନ ଆମର ଏତ୍କି ଡକୁମେଣ୍ଟ ଭିତରୁ ଯେନ୍ଟା ଦେଲେ ବି ଚଲବା। ଇନ ଆମେ ଆମର ଆଧାର କାର୍ଡକେ ସିଲେକ୍ଟ କରୁଛୁଁ। ତାରପରେ ଚୁଜ୍ ଫାଇଲ୍ ନ କ୍ଲିକ୍ କର୍ମା ଆଉ ସେ ଆଧାର କାର୍ଡକେ ଇନ ଅପଲୋଡ୍ କରିଦେମା। ତାପରେ ଅପଲୋଡ୍ କରି ସାରଲା ପରେ ଇନ ନେକ୍ସଟ ନ କ୍ଲିକ୍ କର୍ମା। ତାରପରେ ଉପରେ ଯେନ୍ତା ସିଲେକ୍ଟ କରିଥିନା ଆମର ବାପାର ନାଁ, ତ ଇନ ଆମର ବାପାର ନାଁକେ ଇନ ଦେଇଦେମା। ତାପରେ ରିଲେସନ୍ ଯେନ୍ଟା ଏ ଆପଣଙ୍କର ବାପାରଟା ଦେଇଛନ୍ ବୋଲେ ଇନ ସନ୍କେ ସିଲେକ୍ଟ କର୍ମା। ତାପରେ ଇନ ତାଙ୍କର ଭୋଟର କାର୍ଡ ନମ୍ବର ଦେମା। ତ ଆମେ ଇନ ସବୁ ଭରି ଦଉଛୁଁ। ତାରପରେ ଇନ ନେକ୍ସଟ ନ କ୍ଲିକ୍ କରିଦେମା। ତାରପରେ ଇନ ଡିକ୍ଲାରେସନ୍ ଠାନେ ଆମର ଭିଲେଜର ନାଁ ଦେଇଦେମା, ଷ୍ଟେଟ୍ ଅଟୋମେଟିକ୍ ସିଲେକ୍ଟ ଥିବା। ତାରପରେ ଇନ ଡିଷ୍ଟ୍ରିକ୍ଟକେ ଆମର ଅଟୋମେଟିକ୍ ସିଲେକ୍ଟ ହେଇଯିବା। ତାରପରେ ଇନ ଡିଷ୍ଟ୍ରିକ୍ଟ ଆମର ସିଲେକ୍ଟ କରିଦେମା। ତାରପରେ ଆମେ ସେ ଆଡ୍ରେସରେ କେତେ ବରଷ ହେଲାନ ରହୁଛୁଁ, ଇନ ଆମେ ସିଲେକ୍ଟ କରିଦେମା। ତାରପରେ ପ୍ଲେସ୍ ଠାନେ ଆମେ ଯେତେବେଲେ ଅନଲାଇନ୍ କରୁଛୁଁ ଯେନ୍ ଜାଗାନୁ, ସେ ଜାଗାର ନାଁ ଲେଖିଦେମା। ତାରପରେ ଇନ ନେକ୍ସଟ ନ କ୍ଲିକ୍ କର୍ମା। ତାରପରେ ଇନ ଆମେ ଆମର୍ କ୍ୟାପଚା କୋଡ୍ ଯେନ୍ ଲେଖା ହେଇଛେ, ସେ କ୍ୟାପଚା କୋଡ୍‌କେ ଇନ ଦେଇଦେମା। ତାରପରେ ସେଣ୍ଡ OTP ନ କ୍ଲିକ୍ କର୍ମା। ତ ସେ ମୋବାଇଲ୍ ନିକେ ଆମର୍ OTP ଯିବା, ଯେନ୍ଟାକି ପହେଲା ସାଇନ୍ ଅପ୍ କରିଥିନା ମୋବାଇଲ୍ ନମ୍ବର ଦେଇକରି। ତାରପରେ ସେ OTPକେ ଇନ ଦେଇଦେମା ଆଉ ପ୍ରିଭ୍ୟୁ ଆଣ୍ଡ ସବମିଟ୍ ନ କ୍ଲିକ୍ କର୍ମା। ତାରପରେ ଇନ ଆମର୍ ଫର୍ମ ବାହାରି ଯିବା। ଆପଣ ସବୁ ଚେକ୍ କରିଦେବେ ଗୁଟେ ଗୁଟେ କରି, ଯେତ୍କି ଫିଲ୍ଅପ୍ କରିଥିଲେ ସବୁ ଠିକ୍ ଅଛେ କି ନାଇଁନ। ତାରପରେ ତଲକେ ସ୍କ୍ରୋଲ୍ କର୍ମା, ଗୁଟେ ଗୁଟେ କରି ସବୁ ଚେକ୍ କରିଦେବେ ଆଉ ସବମିଟ୍ ଯେନ୍ ଲେଖା ହେଇଛେ ହେନ କ୍ଲିକ୍ କରିଦେମା। ତାରପରେ ଆମର୍ ସାମନେ ଆମର୍ ଏକ୍ନୋଲେଜମେଣ୍ଟ ନମ୍ବର ଆସିଯିବା, ଆପଣ ଇନ ଦେଖିପାରୁଥିବେ। ତ ଇନ ଡାଉନଲୋଡ୍ ଏକ୍ନୋଲେଜମେଣ୍ଟ ନ କ୍ଲିକ୍ କର୍ମା ଆଉ ତାର PDFକେ ଡାଉନଲୋଡ୍ କରି ପକାମା ଆମର୍ ମୋବାଇଲରେ କିମ୍ବା କମ୍ପ୍ୟୁଟରରେ, ଯେନ୍ଟାକି ଆମେ ପଛେ ସେ ତାର ଷ୍ଟାଟସ୍ ଚେକ୍ କରିପାରମା, ଆମର୍ ଭୋଟର କାର୍ଡ କେତେ ଦୂର ଗଲା, ଆପ୍ଲାଏ କରିଥିନା ଯେ ଷ୍ଟାଟସ୍ କାଣା ଅଛି ସବୁ ଚେକ୍ କରିପାରମା। ତ ଭିଡିଓ କେନ୍ତା ଲାଗଲା କମେଣ୍ଟ କରି ଜରୁର ବତାବେ, ଆଉ ଆମର୍ ଚ୍ୟାନେଲ୍‌କେ ଯଦି ପହେଲା ଆସିଛନ୍ ବୋଇଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ, ତାକି ଏନ୍ତା ଇନଫରମେସନ୍ ଭିଡିଓ ମାନେ ଆପଣ ଡେଲି ପାଇପାରବେ।